Hello guys, welcome back to ଆର୍ ଗୋଟେ ମୋର୍ ମିନି ବ୍ଲଗ୍। ତ ଦେଖିପାରୁଥିବ, ମୁଇଁ ବି ଆଜି ସାପି ଧରି କରି ଫିର୍ ମୁଇଁ ଚାଲିଗଲି ଆଜି ରଫାମାରି। ମୋର୍ କନିଆ ତ ଏଡ଼େ ମୋକେ ତ ଛନାକ ବି ଘରେ ରଖା ନି ଦେବାର୍ ନା। ହେତ୍କି ବେଲେ ମୁଇଁ ରଫାକେ ସିଧା ଧରସି ଆର୍ ମୋର୍ ସାଇକେଲ ଲଗେ ପଲେଇ ଆଏସି। ଫିର୍ ମୁଇଁ ରଫାକେ ପଛ୍ ବାଟେ ବାନ୍ଧି ଦେସି, ଇଟା ଦେଖି ପାରୁଥିବ। ଆରେ ମୁଇଁ ଚାଲି ଯାଏସି ସିଧା ଆମର୍ ଡୁଲିକେ। ଚଲୋ। ଇଟା ହେଉଛି ଆମର୍ ଗାଁ, ଟାଉନ ନିସେ, ଗଅଁଲି ଗାଁ। ଆଉ ଜାନିଥିବ, ଗାଁରୁ ଉପରକେ ଉଠବାରଟା ବହୁତ ମୁସ୍କିଲ ଏ। କାଏଁଯେ କି ଭିଡିଓ ବନାବାର୍ ଲାଗି ବାହାରି ପଡ଼ଲେ ଲୋକମାନେ ବରା ହଉଛି ବୋଲିକରି କହେସନ୍। ଇଟା ହଉଛେ ଆମର୍ ଗାଁ ଶିବ ମନ୍ଦିର। ତମେ ବି ଆସି ପାରବ, ଆରି ଶିବ ବାବାର ଦର୍ଶନ ନେଇ ପାରବ। ହର ହର ମହାଦେବ। ଫିର୍ ମୁଇଁ ଚାଲି ଯାଏସି ଆମର୍ ଖେତ ଆଡ଼େ। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ହୋଏଗା, ହୋଏଗା, ର, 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 ନିକୋ, ନିକୋ, ମୁଇଁ ଯୁଛେଁ ନା ଡୁଲି ବାଟ। ଓଏ ବୁଆ, ଡୁଲି ବାଟ ଯେସୁଁ ବେଲେ ପୁନି ହିନ୍ତି ବଲସନ୍ ନେ। ହିନ୍ତି ବେଲେ ଗୋଟେ ହେବାଟା, ଆମେ ତ କମି ଯୁଛୁଁ। ତ ମୁଇଁ ଆସିକରି ଦେଖସି, ହେତ୍କି ବେଲେ ଆମର୍ ଗାଁର ଡଙ୍ଗର ସିନେରୀ ଟିକେ ଏନ୍ତା ଥିସି। वाह, क्या सीन है, वाह, क्या सीन है! ଦେଖ, ପ୍ରଧାନମନ୍ତ୍ରୀ ସାର୍ ତ କହିଦେଲେ ନା, ଏବେ ତମେ କେନ୍ତା ଲାଗଲା ଟିକେ ସିନେରୀ କହେବ, ହେଲା। ତ ମୁଇଁ ଚାଲି ଚାଲି ଯାଉଛେଁ ଏବେ ଆମର୍ ଖେତ୍କେ ରଫା ମାରି। ଇଟା ଦେଖି ପାରୁଥିବ, ଇନ୍ଦ୍ର ଦେବତା ମୋକେ ଦେଖି କରି ବାଦଲ ଚମକଉଛନ୍ ନା। ଚନ୍ଦନ ଶତପଥୀ ଦାକେ ଇନ୍ଦ୍ର ଦେବତାର ନମ୍ବର ଟିକେ ମାଗବାର ଅଛେ ହୋ। ମୁଇଁ ଡୁଲି ବାଟ ଗଲେ ଇଥରେ ପେନ୍ ନି ଆସବା କି ଘୁର୍ ଘୁର୍ ନି ଆସବା ବୋଲେ କଲ୍ କରିଦେବାର ଅଛେ। ଫିର୍ ମୁଇଁ ଯେତେ ସ୍ପିଡ୍ ନେ ରଫା ମାରସି ଯେ ନି କହନା, ଯେନ୍ତା କି ଗୋଟେ ଦିନେ ସରିଦେମି ସବୁ ବୋଲିକିନା। झूठ बोलो, बार बार झूठ बोलो। ଫିର୍ ମୁଇଁ ଗୋଟେ ଦିନେ ସରିଦେବି ନା ବୋଲିକରି ଯେତେ ସ୍ପିଡ୍ କୋଡ଼ା କରସି ନି କହନା। ଫିର୍ ଇଟା ଦେଖି ପାରୁଥିବ ଡାଲ ପତର ସବୁ, ଯେତେ ପବନ ଆସୁଛେ ଯେଟା ଡାଲ ପତର ସବୁ ଝୁଲୁଛେ ଦେଖି ପାରୁଥିବ। ଫିର୍ ମୁଇଁ ଘରେ ଫୋନ୍ ଆସି କେଁଜେ କି ଘରର ସାନ ପିଲା ଏ ମୁଇଁ। मैं क्या करूं फिर, जॉब छोड़ दूं? ଯେତେବେଲେ କଲ୍ ଆସି ଘରର୍ ଯେ ବାବୁ ଆଜି ଘୁଡ଼ଘୁଡ଼ୁଛେ ପଲେଇ ଆ ସିଧା, ଯେନ୍ତା କଲ୍ ଆସଲା ହେନ୍ତା ମୁଇଁ ସାଇକେଲ ଧରିକରି ସିଧା ପଲାସି ଘରକେ। ଏଟା ଦେଖି ପାରୁଥିବ ବାଟର୍ ସିନ୍। ବାଟର୍ ସିନ୍ କେ ଛାଡ଼ ହୋ, ତମେ ମୋକେ ଦେଖ, ମୁଇଁ ପାଗ ବାନ୍ଧି କରି ହ୍ୟାଣ୍ଡସମ୍ ଦିଶୁଛେ କେନ୍ତା? ମୁଇଁ ଯେନ୍ତା ଖେଟ୍ସି ହେନ୍ତା ମୋର୍ ହିରୋଇନ୍ ମୋକେ ବାଟେ ଜଗିଥିସି। ଇଟା ହଉଛେ ମୋର୍ ହିରୋଇନ୍। ତାର୍ ପରେ ଦେଖ ଇଟା କେନ୍ତା ଚଡ଼କ୍ ଦେସି।